ତ ଏବେ ଆମେ ଦେଖମା ସେଟ୍ ଅପରେସନ୍ସ ବା ସେଟ୍ ପ୍ରକ୍ରିୟା। ଆମେ ନମ୍ବର ମାନକେ ଯେନ୍ତେ ପ୍ଲସ୍, ମାଇନସ୍, ହରଣ, ଗୁଣନ କରସୁଁ, ହେନ୍ତେ ଆମେ ସେଟ୍ସର ଏଲିମେଣ୍ଟସ୍ ମାନକେ ବି ପ୍ଲସ୍ ମାଇନସ୍ କରିପାରମା। ବାକି ଜାଗାରେ ଆମେ ସେଟା ଅଲଗା ନାଁରେ ଜାନୁଛୁଁ, ଯେନ୍ତେ ୟୁନିୟନ, ଇଣ୍ଟରସେକ୍ଟ, ଡିଫରେନ୍ସ, ଅଲଗା ଅଲଗା ନାଁରେ ଜାନୁଛୁଁ। ତ ଆମେ ଏଇ ଯେନ୍ ଅପରେସନ୍ସ ମାନକେ କିଛି କିଛି ଉଦାହରଣରେ ଆମେ ବୁଝମା, ଯେନ୍ଟା କି ବହୁତ ଇଜି ହେବା। ତ ଦେଖୁନ୍, ଇନ ଆମେ ଦୁଇଟା ସେଟ୍ସ ଅଛେ, ଗୁଟେ ଅଛେ ଭେଜିଟେବଲ୍ସର ସେଟ୍, ଆଉ ଗୁଟେ ଅଛେ ଫ୍ରୁଟ୍ସର ସେଟ୍। ଭେଜିଟେବଲ୍ସରେ କାଣା ଅଛେ? ଟମାଟର, କୋବି, ବାଇଗଣ, କେଲା। ଫ୍ରୁଟ୍ସରେ ଆପଲ୍, ଗ୍ରେପ୍ସ, ଏଥି ବି କେଲା ଅଛେ। ତ ଆମେ ତ ଜାନିଛୁଁ, କେଲା, କଞ୍ଚା କେଲା ପରିବାରେ ଖିଆହେସି, ଆଉ ପାଚଲାଟା ଫ୍ରୁଟ୍ସରେ ଖିଆହେସି। ତ ଇ ସେଟ୍ଟା, ଯେନ୍ ଦୁଇଟା ସେଟ୍ସର ଏଲିମେଣ୍ଟସ୍ ମାନେ ଅଛେ, ଏଇଟା ଆମେ ୟୁନିୟନରେ କେନ୍ତେ ଲେଖମା? ଏଇଟା କହୁଛୁଁ ୟୁନିୟନ ବା ସଂଯୋଗ। ଏଇଟା ହଉଛେ ୟୁନିୟନର ଚିହ୍ନା। ତ ୟୁନିୟନ ମାନେ କାଣା ହଉଛେ? ୟୁନିୟନ ମାନେ ଦୁଇଟା ସେଟ୍ଟା ଆମେ ଯୁଡୁଛୁଁ। ଯୁଡିଲେ ଏଇଟା କେନ୍ତା ହଉଛେ? ଏଇଟା ଦେଖ, କଦଳୀଟା ବି ପଳେଇ ଆସୁଛେ, କମନ ହେଇଯାଉଛେ, ଆଉ ବାକିଟା ସବୁ ମିଶି ଯାଉଛେ। ତ ଇନ ଯେତେ ବି ସାମାନ ଅଛେ, ଦୁଇଟା ଏଲିମେଣ୍ଟସର ସବୁ ଏଲିମେଣ୍ଟସ ମାନେ ମିଶି ଯାଉଛେ ୟୁନିୟନରେ। ଇନ କିଛି ବଞ୍ଚିଲା ବେଲେ କିଛି ନାଇଁ ବଞ୍ଚେ, ମାନେ ଭେଜିଟେବଲ୍ସର ଏଲିମେଣ୍ଟସ, ଫ୍ରୁଟ୍ସର ଏଲିମେଣ୍ଟସ, ଦୁଇଟା ପୁରା ମିଶିକିରି ଯେନ୍ ଆଉଟପୁଟଟା ବାହାରୁଛେ, ହେଟା କହୁଛୁଁ ଆମେ ୟୁନିୟନ। ହେନ୍ତା ଗୋଟେ ଉଦାହରଣ ଦେଖମା ଆମେ ନମ୍ବରରେ। ଇନ ଦୁଇଟା ସେଟ୍ ଅଛେ, ସେଟ୍ A ରେ ତିନିଟା ଏଲିମେଣ୍ଟସ ଅଛନ୍, ସେଟ୍ B ରେ ତିନିଟା ଏଲିମେଣ୍ଟସ ଅଛନ୍। A ରେ ଅଛେ 1, 3, 5, B ରେ ଅଛେ 2, 4, 6। ତ ଏଇଟା ଆମେ ଯଦି ୟୁନିୟନ କର୍ମା, A union B, ଏଇଟା ହଉଛେ ୟୁନିୟନର ଚିହ୍ନା। ତ ଏଥି କାଣା ହେବା? ଏ ଦୁଇଟା ସେଟ୍ର ଏଲିମେଣ୍ଟସ ମାନେ ମିଶି ଯିବା। ପହେଲା ଅଛି 1, ତାପରେ ହେବା 2 ବି ଅଛେ, 3 ବି ଅଛେ, 4 ବି ଅଛେ, 5 ବି ଅଛେ, 6 ବି ଅଛେ। ତ ଆମେ ଏଇଟା ଅର୍ଡରରେ ଲେଖିଦେଲା, ବାକି ଆମେ ଯେନ୍ତେ ଲେଖିଲେ ବି କିଛି ଅସୁବିଧା ନାଇଁନ। ଏଇଟା ଆମେ 1, 3, 5, ଏଇଟା ଯେନ୍ତେ ଲେଖା ଯେନ୍ତେ ଲେଖିଥିଲେ ବି ହେଇତା। ଦେନ୍ 2, 4, 6, ଏଇଟା ହଉଛେ ୟୁନିୟନର ଆମର ଉତ୍ତରଟା। 2 ନମ୍ବର ଅପରେସନ ହଉଛେ ଇଣ୍ଟରସେକ୍ସନ। ତ ଆମେ ସେ ସମାନ ଏକ୍ସାମ୍ପଲ ଦେଖମା। ଇନ ବି କଦଳୀଟା କମନ ଅଛେ ଦୁଇ ଜାଗାରେ, ବାକି ଏଇଟା ଇଣ୍ଟରସେକ୍ସନରେ କାଣା ହଉଛେ? ଇଣ୍ଟରସେକ୍ସନରେ ଯେନ୍ ଜିନିଷଟା କମନ ହେ, ଦୁଇଟା ସେଟ୍ସର ଏଲିମେଣ୍ଟସ ମାନଥି ଯେନ୍ ଜିନିଷଟା କମନ ହେ, ହେଟା ହିଁ ଉତ୍ତରରେ ଆସବା ଇଣ୍ଟରସେକ୍ସନ। ତ ଏଇ ଜାଗାରେ କଦଳୀଟା ହଉଛେ ଇଣ୍ଟରସେକ୍ସନର ରିଜଲ୍ଟଟା। ତ ଏନ୍ତେ ନମ୍ବର ଯଦି ଆମେ ଦେଖମା, ସେଟ୍ A ରେ ତିନିଟା ଏଲିମେଣ୍ଟସ ଅଛେ, 1, 2, 3, ସେଟ୍ B ରେ ଅଛେ 1, 3, 5। ତ ଏଇ ଜାଗାରେ କମନ ବା ଇଣ୍ଟରସେକ୍ସନ କେନ୍ଟା ହେବା? A intersection B। ଏଇ ଜାଗାରେ କେନ୍ଟା କମନ ଅଛେ ଦେଖ, 1 କମନ ଅଛେ ଦୁଇ ଜାଗାରେ, 2 ନାଇଁନ, 3 କମନ ଅଛେ। ତ ଏଇଟା ଆମେ ସେଟ୍ରେ ଏନ୍ତେ 1, 3 ଲେଖିଦେମା। ଏଇଟା ହଉଛେ ଇଣ୍ଟରସେକ୍ସନର ରିଜଲ୍ଟଟା। ତାପରେ 3 ନମ୍ବର ଅପରେସନ ହଉଛେ ଡିଫରେନ୍ସ ବା ଅନ୍ତର। ଯଦି ଆମେ ସେଇ ସମାନ ଏକ୍ସାମ୍ପଲ ଦେଖମା, ଏଇଟା କେନ୍ତା ଲେଖା ହଉଛେ? ମାଇନସ୍ ଚିହ୍ନରେ ଲେଖା ହଉଛେ, ଭେଜିଟେବଲ୍ସ ମାଇନସ୍ ଫ୍ରୁଟ୍ସ। ତ ଏଇ ଜାଗାରେ କେନ୍ତା ଲେଖା ହେବା? ତ ଇନ କାଣା ହଉଛେ? ଭେଜିଟେବଲ୍ସରେ ଯାହା ଅଛେ ଅଛେ, ଫ୍ରୁଟ୍ସରେ ଯେନ୍ଟା ଅଛେ ହେଟା ମାଇନସ୍ ହଉଛେ। କେନ୍ତା ଦେଖ, ଭେଜିଟେବଲ୍ସରେ ଆମର ଚାରଟା ଜିନିଷ ଅଛେ, 1, 2, 3, 4, ହେନ୍ତେ ଇନୁ ତିନିଟା ଅଛେ। ତ ଏଇ ତିନିଟାଟା ମାଇନସ୍ ହେଇକରି ଯାହା ବଞ୍ଚିଲା, ସେଟା ହେଇଗଲା ଆମର ଏତାର ରିଜଲ୍ଟଟା, ମାଇନସଟା। ତ ଏତେ ନମ୍ବର ଦେଖିଲେ ଆମେ ଆଉ ଟିକେ ବୁଝିପାରମା। ଯେନ୍ତେ A ର ଏଲିମେଣ୍ଟସ କାଣା କାଣା ଅଛେ? 1, 2, 3, 4, B ର ଅଛେ 3, 4। ତ ଇନୁ ଯଦି 3, 4 ମାଇନସ୍ କରିଦେମା, ବୋଇଲେ କାଣା ବଞ୍ଚବା? ଏଟା 3, 4, ଏଟା 3, 4 କଟିଯିବା। ତ ଇନୁ A minus B ହେଲା, ଏଇଟା ହେଇଯିବା, କେନ୍ ସେଟ୍ଟା ବଞ୍ଚିଲା? 1, 2। ଏଇଟା ଉତ୍ତର। ଏଇଟା ହଉଛେ ଡିଫରେନ୍ସର ଉତ୍ତର। ଏନ୍ତେ ଆଉ ଥରେ ଆମେ ଦେଖିଦେମା, ଏଇଟା ସଂଯୋଗ ବା ୟୁନିୟନରେ କାଣା ହଉଛେ? ସେଟ୍ ଦୁଇଟାର ଯାହା ବି ଏଲିମେଣ୍ଟସ ଅଛେ, ହେଟା ଆମର ମିଶି ଯାଉଛେ। ଛେଦ ବା ଇଣ୍ଟରସେକ୍ସନରେ କାଣା ହଉଛେ? ଯେନ୍ ଏଲିମେଣ୍ଟସ ମାନଟା ଆମର କମନ ଅଛେ, 1, 3, 1, 3, ହେଟା ଆମର ଆଉଟପୁଟରେ ଆସୁଛେ। ଆଉ ଅନ୍ତରରେ କାଣା ଆସୁଛେ? ଯେନ୍ ଜିନିଷଟା ସେଟ୍, ମାନେ ଯେନ୍ ସେଟ୍ଟା ମାଇନସ୍ ହଉଛେ, ହେଟା ଯଦି ଅଲଗା ସେଟ୍ରେ ନାଇଁନ, ବୋଇଲେ ହେଟା ଆମେ ଲେଖୁଛୁଁ। ଯେନ୍ତା ଇନ 3, 4 ହେଇଗଲା, ଇନ 3, 4 ହେଇଗଲା, ଯାହା ବଞ୍ଚିଲା ହେଟା ହଉଛେ ମାଇନସ୍ର ଉତ୍ତର। ଚିହ୍ନା ମାନେ ସବ୍ ରଖମା। ୟୁନିୟନ ଚିହ୍ନଟା ହଉଛେ ଏଇଟା, ଇଣ୍ଟରସେକ୍ସନ ଚିହ୍ନଟା ହଉଛେ ଏଇଟା, ଆଉ ଡିଫରେନ୍ସ ହଉଛେ ମାଇନସ୍ ଚିହ୍ନଟା। ତ ତ ସେଟ୍ ଅପରେସନ୍ସର ଆମେ ଗୁଟେ ପ୍ରାକ୍ଟିସ କ୍ୱେଶ୍ଚନ ଦେଖମା। ଇନ ଦୁଇଟା ସେଟ୍ ଦେଇ ଦେଇଛେ ତାଲିକା ପଦ୍ଧତିରେ, ସେଟ୍ A ଆଉ ସେଟ୍ B। ଆମକେ ନିର୍ଦ୍ଧାରିତ କରବାର ଅଛେ ସେଟ୍ A union B, ତାରପରେ A intersection B, A minus B ବା A difference B, ଆଉ B minus A। ତ ପହେଲା ଆମେ A union B ଦେଖମା। ତ A ର ଉପାଦାନ ମାନେ ଲେଖିଦେମା 1, 2, 3, 4, 5, 6, ୟୁନିୟନ ଏନ୍ତା B ର ଉପାଦାନ ମାନେ ଲେଖମା 2, 4, 6। ତ ୟୁନିୟନ ଥି ଆମେ କାଣା ଶିଖିଥିଲା? ୟୁନିୟନରେ ସବୁ ଉପାଦାନ ମାନେ ମିଶେଇ ଦେମା। ତ କେନ୍ତା ମିଶାମା? ତ ପହେଲା ତ ସେଟ୍ A ର ଉପାଦାନ ମାନେ ଲେଖମା 1, ତାପରେ 2। ଦେଖୁନ୍, 2 ଦେଖୁନ୍, ଇନ ବି ଅଛେ, ଇନ ବି ଅଛେ, ତ ଆମକେ ଦୁଇଟା ଲେଖବାର ଦରକାର ନାଇନ। ତାପରେ 3, 3 ଲେଖିଦେମା, 4, ଦେଖୁନ୍, ଇନ 4 ଇନ ବି ଅଛେ, ଇନ ବି ଅଛେ, ତ ଥରେ ଲେଖମା। ତାପରେ 5, ତାପରେ 6ଟା ବି ଦୁଇ ଜାଗାରେ ଅଛେ, 6 ବି ଆମେ ଥରେ ଲେଖମା। ଇଟା ମିଶିଗଲା। ତ ଇନ ଯଦି 7 ଥିତା, ଆମେ ଇନ ବି 7 ଲେଖତା। ତ ଯାହା ବି ଅଛେ ଦୁଇଟା ସେଟ୍‌ରେ, ଆମେ ସେଟା ମିଶେଇ ଦେସୁଁ ୟୁନିୟନରେ। ତାପରେ ଦେଖମା ଆମେ A intersection B। ତ ଇନ ବି ଏନ୍ତେ ଉପାଦାନ ମାନେ ଲେଖିଦେମା 1, 2, 3, 4, 5, 6। ତ ଇଣ୍ଟରସେକ୍ସନରେ ଆମେ କାଁ କରସୁଁ? ଯେନ୍ ଯେନ୍ଟା କମନ୍ ଏ ଦୁଇଟା ସେଟ୍ ଭିତରେ, ସେଟା ଆମେ ଲେଖସୁଁ। ତ କେନ୍ କେନ୍ଟା କମନ୍ ଏ ଦେଖୁଁ, 2 ଇନ ଅଛେ, ଇନ ବି ଅଛେ, 4 ଇନ ଅଛେ, ଇନ ବି ଅଛେ, 6 ଇନ ଅଛେ, ଇନ ବି ଅଛେ। ତ ତିନିଟା ଏଲିମେଣ୍ଟଟା କମନ୍ ଅଛନ୍, 2, 4 ଆଉ 6। ଏଛେନି A minus B ବା A difference B, ଏଟା କେନ୍ତା ଲେଖମା? ମାଇନସ୍, ଇନ କେନ୍ତା କରମା? B ର ଯେନ୍ ଉପାଦାନ ମାନେ ଯେନ୍ A ରେ ଅଛନ୍, ଏଟା ମାଇନସ୍ କରିଦେମା। ତ ଇନ 2, ଇନ 2, 4, 4 ମାଇନସ୍ 6, 6 ମାଇନସ୍, ତିନିଟା ମାଇନସ୍ ହେଇଗଲେ, ଆଉ କାଣା ବଞ୍ଚିଲେ? 1, 3, 5। ଏନ୍ତା ସିମିଲାରଲି B minus A ଦିଆହେବା, ଏନ୍ତେ ଆମେ B ର ଉପାଦାନ ଲେଖିଦେମା 2, 4 ଆଉ 6 ମାଇନସ୍, ଉପରେ ଯେନ୍ତେ ଆମେ ଏଇଟା ସବୁ ମାଇନସ୍ କରିଥିଲା, ଆବେ ଏଇଟା ସବୁ ମାଇନସ୍ କର୍ମା। ତ କେନ୍ତା କର୍ମା? ଦେଖୁନ୍, କେନ୍ କେନ୍ଟା ମାଇନସ୍ ହେଇପାରବା? 1 ତ ମାଇନସ୍ ହେଇ ନାଇଁ ପାରେ, କାଏଁଯେ କି 1 ଇଆଡ଼େ ନାଇନ। 2ଟା ମାଇନସ୍ କର୍ମା, ତାପରେ 4ଟା ମାଇନସ୍ କର୍ମା, ତାପରେ 6ଟା ମାଇନସ୍ କର୍ମା। ତ ଇଆଡ଼େ ସରିଗଲା, କିଛି ନାଇନ। ଏଇ ଜାଗାରେ କିଛି ନାଇଁ ପହଞ୍ଚବାର, ହେଥିଲାଗି ଏଇଟା ଆଉଟପୁଟ୍ କାଣା ହେବା? ଏଇଟା ଗୋଟେ ଏମ୍ପଟି ସେଟ୍ ହେବା।